ସମସ୍ତଙ୍କୁ ଜୁହାର। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ଭିଡ଼ିଓ ଷ୍ଟାର୍ଟ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍ ଆଉ ଭିଡ଼ିଓର ମଜା ନଉନ୍, ଲାଷ୍ଟ ତକ୍ ଦେଖୁନ୍। ଦେଖୁନ୍, ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟର ସବୁଠାରୁ ମୋଷ୍ଟ ଆୱେଟେଡ୍ କାମ ହଉଛେ ଆମର ତେଲ ନଦୀ ବ୍ରିଜ୍। ଆଉ ତେଲ ନଦୀ ବ୍ରିଜ୍‌ର କିଛି ଅପଡେଟ୍ ଦେଖାବାର୍ ଲାଗି ଆପଣମାନଙ୍କର ସାଙ୍ଗେ ମୁଇଁ ତେଲ ନଦୀ ବ୍ରିଜ୍‌ରେ ଅଛେଁ। ଦେଖୁନ୍, ଏତ୍କି ଦୂର ତକ୍ ତ ଆଗରୁ କମ୍ପ୍ଲିଟ୍ ହେଇଥିଲା। ଏ ପିଲର୍‌ର ଆମର ସପୋର୍ଟିଂ ମାନେ ନାଇଁ ଖୁଲବାର୍ ତାଲି, ବୋଧହୁଏ କିଛି କାମ ବାକି ଅଛେ। ଆଉ ଦେଖୁନ୍, ଆମର୍ ବ୍ରିଜ୍‌ର ସାଇଡ଼୍‌ରେ ଯେନ୍ ଆମର୍ ଚାଲ୍ଲା ବାଟ୍‌ଟେ ଯେନ୍ ଇଟା କରାହେଇଛେ, ସେଟା ବି ହେତ୍କି ଦୂର ତକ୍ ହେଇଛେ, ଆଉ ଆଗ୍‌କେ ନାଇଁ ହେଇ। ଆଉ ତାର୍ ବାହାରେ ଆମର୍ ତେଲ ନଦୀ ବ୍ରିଜ୍‌ରୁ ଅପ୍ ଟୁ ଆମର୍ ସୋନପୁର ଜନମୁରା ରୋଡ୍ ଓଭର ବ୍ରିଜ୍ ଯେନ୍ ତକ୍ ଅଛେ, ପ୍ରାୟ ପାଖାପାଖି ସେତ୍କି ଦୂର ତକ୍ ସବୁ ଜାଗାରେ ଇଲେକ୍ଟ୍ରିକ୍ ଖୁଣ୍ଟା ମାନେ ତୁପା ହେଇ ସାରିଲାନ। ଆଉ ଦେଖୁନ୍, ଆମର୍ ଇ ପିଲର୍ ତକ୍, ଇ ଯେନ୍ ପିଲର୍ ମୁଇଁ ଦେଖଉଛେ, ଇ ପିଲର୍ ତକ୍ ପ୍ରାୟ ଆମର୍ ସ୍ଲିପର୍ ବି ପଡ଼ି ସାରିଲାନ। କିନ୍ତୁ ଇ ଜାଗା ମାନକୁ ଇ ପିଲର୍‌ରୁ ଇ ଗୁଟେ ପିଲର୍ ବାକି ଅଛେ ସ୍ଲିପର୍ ପଡ଼ବାର୍, ସିଆଡ଼େ ବି ପଡ଼ି ସାରିଲାନ। ଇ ଗୁଟେ ପିଲର୍‌ରୁ, ମାନେ ଇ ଦୁଇ ପିଲର୍ ଭିତରେ ଖାଲି ବାକି ଅଛେ। ଦେଖୁନ୍, ଇ ଜାଗାରେ ରଖା ହେଇଛେ ଆମର୍ ଯେନ୍ଟାକି ଉଠା ଉପରକେ, ଆଉ ସେ ସାଇଡ଼୍ ଟୋଟାଲ୍ ମାନେ ସ୍ଲିପର୍ ଲଗା ହେଇ ସାରିଲାନ। ଆଉ ଇ ଦୁହି ପିଲର୍ ଭିତରେ ଆମର୍ ସପୋର୍ଟିଂଟା ଦିଆ ହେଇଛେ, ବାକି ସବୁ ତ ଓପନ୍ ହେଲାନ, ଖୋଲା ହେଲାନ। ଯାହା ବି ହେଉ, ମାନେ ଆମର୍ ବୌଦ୍ଧ ଜିଲ୍ଲା ରେଲ୍ ଦେଖବା ବହୁତ ଜଲ୍ଦି, ଯାହା ଜଣା ପଡୁଛେ। ଆଉ ଇ ବ୍ରିଜ୍ କମ୍ପ୍ଲିଟ୍ ହେଇଗଲା ପରେ ବ୍ରିଜ୍‌ର ସେ ସାଇଡ଼୍‌ରୁ ଆପଣମାନେ ତ ଜାଣିଥିବେ, ସବୁବେଲେ ମୁଇଁ ଆପଣମାନଙ୍କୁ କହୁଛେଁ, ଭିଡ଼ିଓରେ ଦେଖଉଛେଁ ବି, ସେ ଜାଗାରୁ ମାନେ ଯେନ୍ଠାନେ ରୋଡ୍ ଓଭର ବ୍ରିଜ୍ ଅଛେ, କଣ୍ଟାମାଲ ରୋଡ୍, ସେ ସାଇଡ଼୍‌ରୁ ଟୋଟାଲ୍ ପୁରା ଟ୍ରାକ୍ ପଡ଼ି ସାରିଲାନ ଅପ୍ ଟୁ ଆମର୍ ପୁରୁଣାପାଣି ରେଲୱେ ଷ୍ଟେସନ୍, ତାର୍ ଆଗକେ ବି ବହୁତ ଜାଗା ତ ପଡ଼ି ସାରିଲାନ। ବାଟେ କିଛି କିଛି ଜାଗାରେ ଗୁଟେ ଗୁଟେ ଫେଜ୍‌ରେ ବାକି ଅଛେ। ଆଉ ଏ ବ୍ରିଜ୍ କାମ ତ ଅଲମୋଷ୍ଟ କମ୍ପ୍ଲିଟ୍ ହେବାର ଉପରେ, ଯାହା ଜଣା ପଡୁଛେ। ବହୁତ ଜଲ୍ଦି ଆମର୍ କନଷ୍ଟ୍ରକ୍ସନ୍ କମ୍ପାନୀ କାମ ସାରିକରି ହ୍ୟାଣ୍ଡ ଓଭର କରିଦେଇପାରେ, ଯାହା ପୋଜିସନ୍ ଲାଗୁଛେ। ଦେଖୁନ୍, ଏଟା ମାନେ ଟୋଟାଲ୍ ଆମର୍ ସ୍ଲିପର୍ ବି ପଡ଼ି ସାରିଲାନ, ଆଉ କିଛି ବି ବାକି ନାଇନ, ଖାଲି ରାସ୍ତା କାମ ଯେନ୍ ଅଛେ ବାକି। ଆଉ ଇ ଫେଜ୍‌ଟା ଆମର୍ ଇ ଦୁଇଟା ପିଲର୍ ଭିତରେ ଆମର୍ ସ୍ଲିପର୍ କାମ ବାକି ଅଛେ। ଆଉ ଲାଷ୍ଟ 2-3 ମାସ ହେଲାନ, ମାନେ ନଭେମ୍ବର ମାସରୁ ପୁରା କାଫି ତେଜ୍ ରଫ୍ତାରରେ ଇ ବ୍ରିଜ୍‌ର କାମଟାକେ ବଢ଼େଇଛନ୍ ଇମାନେ, ନାହେଲେ ବହୁତ ଆଗରୁ ବି କମ୍ପ୍ଲିଟ୍ ହେଇଯାଇଥିତା। ଭିଡ଼ିଓ ଶେଷ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଧନ୍ୟବାଦ।